ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଜୟ ମା ସମଲେଇ, ସମସ୍ତଙ୍କୁ ମୋର ନମସ୍କାର। ନମସ୍କାର। ଭାବୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ କଲିଯୁଗର ମଡର୍ନ ଟୁକେଲ୍ ବି ଭିଡିଓ ପୋଷ୍ଟ ହେଇ ସାରିଲାନ କାଲି। ଆଉ ଯାଇକରି ସମସ୍ତେ ଦେଖ, ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି ସେମାନେ ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦିଅ। ଆଉ ବହୁତ ଭିଡିଓ ବି ଛଡ଼ା ଯାଉଛି, ଆଉ ନୂଆ ନୂଆ ପିଲାମାନେ ବି ଆମର ଜଏନ୍ କରିଛନ୍। ଆଉ କିଛି ଭୁଲ ହେଲେ ବି ସାନ ଭାଇ ବୋଲି କ୍ଷମା କରିଦେବ। କମେଡିରେ ଗୁଟେ ଗୁଟେ ପାର୍ଟ ବି ଭୁଲ ହେଇଥିବା, ଆମକୁ କମେଣ୍ଟ ଦ୍ୱାରା କହିବେ ଯେ ଆମେ ସେ ପାର୍ଟ ମାନେ ବି ଆମେ ଆଗକେ ଆମେ କମେଡି ବନାଲେ ସୁଧରାବା ଲାଗି ଚେଷ୍ଟା କରମୁ ସେ ଜିନିଷ ମାନେ। ଆଉ କମେଣ୍ଟ କରବେ, ଭୁଲ ହେଲେ ବି କମେଣ୍ଟ କରବେ ଆର୍ ଭଲ୍ ହେଲେ ବି କମେଣ୍ଟ କରବେ। ଆଉ ଏଇଟା ନାଇଁ କି କଲିଯୁଗର ମଡର୍ନ ଟୁକେଲ୍ ବୋଲିକରି ଯେନ୍ ଭଉଣୀ ମାନେ ବି ଦେଖୁଛ, ଏନ୍ତା କିଛି ଭାବବ ନାଇଁ। ଏଟା ଭିଡିଓ ବନେଇଛୁ ଏନ୍ତା। ଆଉ ଆମର ଭର୍ଟିକାଲ କେ ବି ଟିକେ ଦେଖିଦିଅ। ହାଏ, ହ୍ୟାଲୋ ଭାଇ, ନମସ୍କାର। ସମସ୍ତଙ୍କୁ ଦିଲ୍ ସେ ନମସ୍କାର। ଆର୍ କାଁ, ଫାର୍ଷ୍ଟ ଟାଇମ୍ ଭିଡିଓ ବନେଇଛୁଁ, ପୋଷ୍ଟ ହେଇ ସାରିଛେ, ଦେଖୁନ୍ କେନ୍ତା ଲାଗୁଛେ। ତାପରେ ମୁଇଁ ବି କେବେ ବନେଇ ନାଇଁ, ଫାର୍ଷ୍ଟ ଟାଇମ୍ ଆସିଛେଁ ଦୁନିଆକେ, କେନ୍ତା ଲାଗୁଛେ ଦେଖୁନ୍। ତାପରେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସବୁ କିଛି କରୁନ୍। ଯଦି ଭୁଲ ଥିବା ମାଫ କରିଦେବେ ସାନ ଭାଇ ବୋଲି। ଆର୍ କାଁ କହିବି ଭାଇ, ଆଉ ନେକ୍ସଟ ଟାଇମ୍ ବି ଭିଡିଓ ଆନୁଛୁଁ ଏନ୍ତା ଏନ୍ତା ଆଗକେ ହସବାର୍ ଭିଡିଓ, ବହୁତ ମଜାଦାର ଭିଡିଓ ବି ନେଇକରି ଆସୁଛୁଁ, ଦେଖୁନ୍। ଆଉ ଭିଡିଓ ଦେଖବାର୍ ଲାଗି ନାଇଁ ଭୁଲବେ, ଚ୍ୟାନେଲର ନାଁ ହେଲା ଏକ୍ସପ୍ରେସ୍ କମେଡି 5G। ଜୟ ମା କୁଶଲ। ଜୟ କୁଶଲ। ଜୟ।